ଜୁହାର, ଜୟ ମା ସମଲେଇ। ନୂଆ ପୁରୁଣା ଯେତେ ବି ଅଛନ୍, ଆପଣ ସମସ୍ତଙ୍କୁ ମୋର୍ ଚ୍ୟାନେଲ୍‌କେ, ମୋର୍ ନୂଆ ଭିଡିଓକେ ସମସ୍ତଙ୍କୁ ହାର୍ଦ୍ଦିକ ହାର୍ଦ୍ଦିକ ସ୍ୱାଗତ। ଆଉ ଇଟା ହଉଛେ ସକାଲ ଟାଇମ୍, ସକାଲ ଟାଇମ୍ ବେଲେ 8:30-9 ବାଜବାର୍‌କେ ହେଲାନ। ଆଉ ଇଟା ଅଛେ, ଆପଣମାନେ ଦେଖିପାରୁଥିବେ ରନ୍ଧା ଘରେ। ଆଉ ରନ୍ଧା ଘରର କାମ ତ ଆଗ ଏ, ମହାପୁରୁ ପୂଜା ପଛେ। କାଏଁ ଖେମ୍ ଖେମ୍ ହଉଥିଲେ ମୋର୍ ଧ୍ୟାନ ନା ଟୋଟାଲି ନି ଯାଏ ମହାପୁରୁ ଆଡ଼େ। ତ ପହେଲା ଇମାନଙ୍କର ଲାଗି କରିଦେଇଛେଁ। ବାବୁ ଆଜି କହେଲା ଯେ ନାଇଁ, ମୁଇଁ ମ୍ୟାଗି ଖାଇମି ବୋଲିକରି, ତ ତାର୍ ଲାଗି ବସେଇଛେଁ ମ୍ୟାଗି। ଆଉ ତାଙ୍କର୍ ଲାଗି ରୁଟି ଆଉ ତରକାରୀ କରମି ବେଲେ ହାଲକା ଟିକେ ସିଝା ସନ୍ତଲା ଲେଖେନ୍ କରିଦେମି ବାଇଗନ୍ ଆଉ କୋବିକେ। ମନ୍ ନି କରନ୍, ବାକି ତ ଖାଇବାର୍‌କେ ପଡ଼ବା ଦିଲ୍ ଲାଗି ବୋଲିକରି। ତ ଚାଲୁନ୍ ଇନୁ ସେ ଭିଡିଓଟା କଣ୍ଟିନ୍ୟୁ କରୁ, ମୋର୍ ଭିଡିଓରେ ଏନ୍ତା ଜୁଡ଼ି ରହିଥନ୍। ଆଉ ହଁ, ଗୁଟେ କଥା କହେମି ଫ୍ରେଣ୍ଡସ୍, ଭିଡିଓ ଦେଖବାର୍ ଆଗନୁ ଦେଖିଦେବେ, ଯଦି ସବସ୍କ୍ରାଇବ୍ ନାଇଁ କରବାର୍ ତାଲି ତ ପ୍ଲିଜ୍ ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍। କାଏଁ ଭିଡିଓ ଦେଖି ସାରସୁଁ ଆଉ ହେନ୍ତେ ହି ପାସରି ହେଇଯାଏସି ସବସ୍କ୍ରାଇବ୍ କରବାର୍ ଲାଗି। ଆଉ ଦେଖୁନ୍, ସବସ୍କ୍ରାଇବ୍ କରବାର୍ ଲାଗି ନା ଟଙ୍କାଟେ ବି ନାଇଁ ପଡ଼େ। ବସ୍ ସବସ୍କ୍ରାଇବର ହେବାର୍ ଲାଗି ସପୋର୍ଟ ଆଉ ମୋର୍ ସ୍ନେହଟା ଦରକାର। ଆପଣଙ୍କର ସ୍ନେହ ଆଉ ସପୋର୍ଟ ହିଁ ଦରକାର, ଆଉ ଟଙ୍କାଟେ ବି ଏଥି ନାଇଁ ପଡ଼େ। ତ ପ୍ଲିଜ୍ ପ୍ଲିଜ୍ ସବସ୍କ୍ରାଇବ୍ କରବାର୍‌କେ ନାଇଁ ଭୁଲୁନ୍, ଆପଣମାନଙ୍କର ସପୋର୍ଟ ନିହାତି ଦରକାର। ତ ଠିକ୍ ଅଛି ଫ୍ରେଣ୍ଡସ୍, ଏନ୍ତି ଜୁଡ଼ି ରହୁନ୍ ମୋର୍ ଭିଡିଓ ସାଙ୍ଗେ। ଦିନ ଭର ଯାହା ଯାହା ବି ହେବା ଆପଣମାନଙ୍କର ସାଙ୍ଗେ ଏନ୍ତି କରି ମୁଇଁ ସେୟାର କରତେ ଯିମି। ବାବୁର ମ୍ୟାଗି ପୁରା ରେଡି ହେଇ ବସଲାନ। ଆଉ ତାଙ୍କରଟା ବି ଟିକେ ସିଝେଇ ସୁଝା ଦେଇଛେଁ, ସିଝା ସନ୍ତୁଳା କରିକି ଦେମିନ ରେ ବୁଆ। ଦିଅ, ଦିଅ। ଦଉଛେଁ, ମୋର୍ ଜଲଖିଆ ରେଡି ହେଇଗଲା। ଇ ତାଙ୍କର୍ ବାବୁକେ ମ୍ୟାଗି ଦେଇଦେଲି, ଆଉ ବାପାଙ୍କୁ ଭୁଜା ତରକାରୀ ଦେମି, ଭୁଜା ତରକାରୀ ଖାଇବେ, ସେ ରୁଟିକେ ମନ୍ ନି କରନ୍। ଆଉ ଦେଖୁନ୍ ତାଙ୍କର୍ ରୁଟି ଆଉ କୁବି ବାଇଗନ୍ ସନ୍ତୁଲା। ଭଲ୍ ନାଇଁ ଲାଗଲେ ବି ଖାଇବ, ହେଲା। ପହେଲା ମେଡିସିନ ଖାଇଦିଅ, ତାରପରେ। ଏଟା ସାଧାରଣ କଥା, ବୁଝଲ? ସାଧାରଣ କଥା ତ। ଆଜିକାଲି ଘରେ ଘରେ ପୁରେ ପୁରେ ହଉଛି ସୁଗର। ଏଟା କାଁ ବିଚିତ୍ର କଥା? ତ ଡକ୍ଟର କହିଛନ୍, ଜଲଖିଆ ରଖିଦବ ସାମନାରେ ଆଉ ଗୁଟେ ମେଡିସିନ ଖାଇବାର୍ ଲାଗି କହିଛନ୍। ତ ମେଡିସିନ ପହେଲା ଖାଇଦେବେ, ଫେର୍ ଜଲଖିଆ ଖାଇକରି ଫେର୍ ଗୁଟେ ମେଡିସିନ ଖାଇବେ। ଏମାନଙ୍କର ଖାନା ପିନା ସରିଗଲେ ମୁଇଁ ସୁସ୍ଥରେ ପୂଜା କରିଯିମି। ତ ଜଲ୍ଦି ଜଲ୍ଦି ଖାଇଦଉ। ହା, ହା, ହା। ସନ୍ତୁଳା ଭଲ୍ ଲାଗଲା? ବାଉ। ଆଉ କେନ୍ତା ସେ କହେସା? ସନ୍ତୁଳା ଦି ଖାଇମି ବୋଲିଦେବ। ସନ୍ତୁଳା ହିଁ ଦିହି ଲାଗି ଭଲ୍, ବହୁତ ଛନାପନା ଖାଇଲ ନ ହେଲା। ଆଜି ଫେର୍ କେଜେ ହେବା। କେଜେ ନାଇଁ, ମସରୁମ୍ ଅଛି ପରେ, ମସରୁମ୍ କରି କର୍ମା। କାଲି ଜୁନାପଦର ଯାଇଥିଲି, ଆମର୍ ଫାର୍ମ ହାଉସ୍ ଆଡ଼େ ଯେ ବହୁତଟେ ପୁରା ଫୁଲ୍ କଢ଼ କରି ଆନିଥିଲି। ଆଜି ଆମର୍ ଘରେ ବହୁତଟେ ଫୁଲ୍ ଅଛି। ମନ୍ଦାର ଗଛ୍ ମରିଗଲା ଦିନୁ ନିକେ ଫୁଲ୍ ନାଇଁ ପାଇବାର୍ ବାକି। ଯାଉଛେଁ ପୂଜା କରିଦେମି, ମଖେଇଦେମି ସରସରାନୁ। ମହାପ୍ରଭୁ ପୂଜା ଆଜିନି ମୁଇଁ ସାରିଦେଲି ନ। ଆଉ ଦେଖୁନ୍, ଆଜ୍ ଫୁଲ୍ ଥିଲା ବୋଲିକରି ମୁଇଁ କେଡ଼େ ସୁନ୍ଦର କରିକରି ପୁରା ସରସରାନୁ ମଖେଇ ଦେଇଛେଁ। ମନ୍ଦାର ମାଳିନୀ ଆଉ କାଣା, ତାଙ୍କୁ ମନ୍ଦାର ଫୁଲ୍ ହିଁ ବହୁତ ଭଲ୍ ଲାଗ୍ସି। ମୋର୍ ଘରେ ବି ବହୁତଟେ ମନ୍ଦାର ଗଛ୍ ଥିଲା, ଠିକ୍ ଅଛି, ଫେର୍ କଟିଗଲା, ସବୁ କାଟିଦେଲୁଁ ବେଲେ ଏକଦମ୍ ଝାମ୍ପରା ଝାମ୍ପରା ହେଇଯାଇଥିଲା ନ ବହୁତଟେ ବେଲେ କାଟିଦେଲୁଁ। କେତେ ସୁନ୍ଦର ଦିଶଛନ୍ ଆଜକା, ଦେଖୁଥା ବାଗିର୍ ଲାଗୁଛେ ଆଜି। ଦଉଥିସନ୍, କହେସନ୍ କି ଗୁଟେ ଫୁଲ୍ ହେଲେ ବି ବହୁତ ହେଇଗଲା, ହୋ ମହାପ୍ରଭୁକେ ଗୁଟେ ଫୁଲ୍ ବି ଦେଲେ ବି ଯଥେଷ୍ଟ ହେ ବୋଲସନ୍। ବାପା ବି ଏନ୍ତା କହେସନ୍ ଯେ କିନି, ମତେ କାଣା ଲାଗ୍ସି କହେମି କେଁ, ହେନ୍ତା ନାଇଁ, ସେ କାଣା କହେସନ୍ କି ଗୁଟେ ଖୁସି ଆଉ। ବେଲେ ମତେ ଲାଗ୍ସି, ମୁଇଁ ଯେନ୍ତା ସଜେଇ ହେସି ନା, ମୁଇଁ ମହାପ୍ରଭୁକେ ବି ଏନ୍ତା ସଜଉଥିସି। ମା ମଙ୍ଗଳା ହେନ୍ତା ମତେ ସଜେଇ କରି ସବୁବେଲେ ରଖିଥଉନ୍। ମତେ ଭଲ୍ ଲାଗ୍ସି ସଜେଇ ସୁଜା କରି ମହାପ୍ରଭୁକେ ଟିକେ ପୂଜା କଲେ। ଭାତ୍ ଡାଏଲ୍ ହେଇ ସାରଲାନ ମୋର୍, ଆଉ ବାରିଆଡ଼େ ଶାଗ୍ ଟିକେ ତୁଲଲି, ବେଲେ ସେ ଭାଜି ଶାଗ୍, ଲାଲ୍ ଲାଲ୍ ସେ ନାଡ଼ ନାଇଁ ହେଇଥିସି କେଁ, ଇ ତାଙ୍କର୍ ବହୁତ ପସନ୍ଦ ହେଟା, ତ ହେ ଶାଗ୍ ଟିକେ କରମି। ଆଉ ଗୁଟେ ସ୍ପେସିଆଲ୍ ଜିନିଷଟେ ହଉଛେ, ମତେ ବି ଭଲ୍ ଲାଗ୍ସି, ବାବୁକେ ହିଁ ବହୁତ ହିଁ ଭଲ୍ ଲାଗ୍ସି। ଦେଖେଇ ଦଉଛେଁ। କେନ୍ ଏରିଆରେ କାଣା କହେସନ୍, ବେଲେ ଆମର୍ ଓଡ଼ିଆ ଆଡ଼େ ତ ଇଟା ବହଲ୍ କଢ଼ ହିଁ କହେସନ୍, ଯେନ୍ଟା କି ବେଶୀ ଫୁଟିଗଲେ ଭଲ୍ ନାଇଁ ଲାଗେ। ଆଉ ଇଟା ଉଇଲ୍ ବଡ଼ି ଦେଇକିନା, ପାତଲଘଣ୍ଟା ଦେଇକିନା ରାନ୍ଧଲେ ବହୁତ ହିଁ ଭଲ୍ ଲାଗ୍ସି, ବହୁତ ହି ଟେଷ୍ଟି। ଅଧେ ବେସର ବି ଦେସନ୍, ବାକି ମୁଇଁ ଖାଲି ଉଲି ବଡ଼ି ପାତଲଘଣ୍ଟା ଦେସି ଆଉ କରସି, ମତେ ବହୁତ ଭଲ୍ ଲାଗ୍ସି। ମୋର୍ ପୁଅକେ ଅଣ୍ଟେନି ହେନ୍ତାଟା। ଆଉ ଆଜିର୍ ହଉଛେ କାଣା କାଣା କରିଛେଁ ଗା କହିଦେଉଛେଁ। ଉଇଲ୍ ଶାଗ୍ ରାନ୍ଧମି, ଆଉ ଇଟା ମସରୁମ୍ ଟିକେ ହଲ୍ଦି ଦେଇକିନା ରଖିଦେଇଛେଁ। ବେଲେ ଯାହା ଜୀବାଣୁ କୀଟାଣୁ ଥିସନ୍ ମରି ଯାଏସନ୍ ବଲସୁଁ, ଆମେ ତ ଆଗନୁ ହେଟା ଜାନିଛୁଁ ଛୁଆ ଦିନୁ। ବେଲେ ହଲ୍ଦି ଦେଇକିନା ରଖିଦେଇଛେଁ। ଆଉ ହେ ଶାଗ୍ ଖଡି ସାଇଲିନ, ହେଟା ପଛେ ଖଡିମି ବୋଲିକିରି ଭାବୁଥିଲି, ଫେର୍ ଖଡି ଦେଲି, କାଏଁ ହେଲେ ଉଇଲ୍ ଶାଗ୍ ବି ରାନ୍ଧବାର୍ ଅଛେ। ତ ଭାତ୍ ଡାଏଲ୍ ହେଟା ଖାଲି ହେଇଛେ। ଆଉ ହଁ, ତାଙ୍କର୍ ଲାଗି ଟିକେ କରମି କର୍ଲା ଚୁଟଚୁଟା। ଜାନିଛେଁ ସଂକ୍ରାନ୍ତି ଏ ବୋଲିକରି, ବାକି ମେଡିସିନ୍ ଲେଖେନ୍ କର୍ଲା ଟିକେ ଖାଉନ୍। ଆଉ ସେ ଗୁରୁବାର ଉଆଁସ ସଂକ୍ରାନ୍ତି ତାଙ୍କର୍ ଲାଗି ନାଇଁ ବାରେନ। ଗୁରସ୍କେ ବସେଇ ଦେଇଛେଁ, ବେଲେ ହଲ୍ଦିରେ ଟିକେ ଭିଜୁ ବୋଲଛେ, ଆଉ ଟିକେ ଇଟା ଆପଣମାନକର୍ ସାଙ୍ଗେ କଥାବାର୍ତ୍ତା ହେଇଦେସି। ତ ମତେ ବହଲ୍ କଢ଼ ବି ଇହାଚିନି ସଫା କରବାର୍ ଅଛେ, ଭାଜବାର୍ ଅଛେ, ତ ଯାଏସି ପହେଲା ଭାଜିଦେମି। ଆମର୍ ଆଡ଼େ ଇନେ ଯେନ୍ ପ୍ରଥମ ଦିନ ଆଇବେ, ଇନୁ ବି ନାଇଁ ଜାନବାର୍। ଶୁଣ, ଦଣ୍ଡ ବାଲି ଯେନ୍ ଆଇବେ, ସେମାନେ କେନ୍ ରହିବେ? କି ସେମାନଙ୍କର ପାୱାର ନ ହେଇଥାନ୍ତା ଠାକୁରଙ୍କର, ନିଆଁରେ ସେମାନେ ଚାଲନ୍ତେ କସ୍ମିନ କାଳେ କହୁନ? କି ନିଆଁରେ ଏମିତି ଉପରେ ଗୋଟେ ଏମିତି ବନ୍ଧା ହେଇଥିବ ଖୁଣ୍ଟଟେ, ତାଙ୍କ ଗୋଡ଼ ବାନ୍ଧି ଦେଇଥିବେ, ଏମିତି ଓହଳେଇ ଦେଇଥିବେ। ହଁ, ହଁ। ତଳେ ପୁରା ଖାଲରେ ନିଆଁ ଜଳୁଥିବ, ତାକୁ ଏମିତି ପେଲିବେ, ପୁରା ଝାଟି ଦେବେ ଝୁଣା, ତା ମୁହଁ ପାଖକୁ ଆସିଲା ବେଳକୁ ପୁରା ନିଆଁ ଉଠିବ। କିଛି ତାଙ୍କର ହବନି। ଇହାଦେ ବହଲ୍ ଶାଗ୍ ଇଟା ବଛା ବଛି ଚାଲିଛେ, ବାକି ଇଟା ଗୁଟେ ନ ଖାଲି ବାକି ଅଛେ। ଇଟା ବାଛବାଟା ବହୁତ ଇଜି। ଏନ୍ତା ମସ୍କି ଦେଲେ ବି ତାର୍ ଯେନ୍ ବାହାରି ଆଏସି, ଆଉ ଇ ନାଡ଼ ମାନେ ଫିକି ଦେଲେ ଠିକ୍। ଖାଲି କଡ଼ କଡ଼ ହିଁ ରାନ୍ଧମି। ଆଉ ଇହାଦେ ମୋର୍ ଝିକେ ବି କହିଛେଁ, ସେମାନେ ମାସେ ତକ୍ ନି ଖାଇ ପାରନ୍ ବାହାରେ କେନ୍ସି ନ। ତ ଆଜି ଆସ ଆମର୍ ଘରେ ଖାଇବ ବେଲି। ଇହାଚିନି ଇଟା ମୁଇଁ ବହଲ୍ କଢ଼ ବସଉଛେଁ, ଆଉ ଟିକେ ଆଗରୁ ଦେଖେଇ ନାଇଁ ପାରଲି, ବେଲେ ତେଲ୍ ସୁରସୁ ଫୁଟିଗଲା, ଆଉ ମିର୍ଚା ପରଝି ଦେଲି, ହଲ୍ଦି ଟିକେ ଆଉ ଉଲି କରି ଇଟା ଦେଇଛେଁ, ଉଲି ଟିକେ ଭାଜି ହେଇଯିବା। ଆଉ ବଡ଼ି ଇଟା ମନୁ ଲାଷ୍ଟ ପିସ୍ ଥିଲାନ, ଏତ୍କି ପୁରା ଗୁଣଗୁଣା ହେଇକି ଯାହା ଥିଲା, ଇଥର ବଡ଼ି ବି ନାଇଁ ପକେଇମି କହିଥିଲି। ଆଉ ଇଟା ହଉଛେ ବହଲ୍ କଢ଼, ପୁରା ଦେଖୁନ୍ ସେ ତାର୍ ଡାଙ୍ଗ ବାଡ଼ି ସବୁ ଏକଦମ୍ ସଫା ସୁତର କରିକିରି ଧୁଇ ଧୁଆ କରି ରଖିଛେଁ। ଆଉ ଇଟା ଟମାଟୋ କାଟିଛେଁ। ତ ଚାଲୁନ୍ ଇହାଦେ ଇଟା ମୁଇଁ ବନଉଛେଁ, ଟିକେ ଟିକେ କରି ଆପଣମାନଙ୍କୁ ଦେଖାତେଲ୍ ଯିମି। ଇଟା ବେଶୀ ବି ନି ଭାଜେଁ। ଟିକେ ନୁନ୍ ଟିକେ ଦେଇଦେମା। ଏଥି ବଡ଼ି ଅଲରେଡ଼ି ପକେଇଦେଲି, ଆଉ ଟମାଟର ଦେଇଦେଇଛେଁ। ନୁନ୍ ଟିକେ ପକେଇକିରି ଢାପିଦେଲେ ଠିକ୍ ସନ୍ତୁଲି ହେଇଯାଏସି। ଯେତ୍କି ଦରକାର ହେତ୍କି ଦେମା, ଯେ ଯେତ୍କି ଖାଏସନ୍। ବେଲେ ସ୍ୱାଦ ଅନୁସାରେ ନୁନ୍। ମୁଇଁ ହେନ୍ତେ ହିଁ ଟିକେ ଆମେ ମା ପୁଅ ଖାଲି ମିର୍ଚା ନୁନ୍ ଟିକେ ଗୁଲାସୁଁ ଖାଏସୁଁ, କାଏଁ କି ଆମର୍ ଘରେ ନୁନ୍ ବି ହେନ୍ତେ ହିଁ ନାଇଁ ଖାନ୍। ଆଉ ତାଙ୍କର୍ ବିପି ଲାଗି ବୋଲି ମୁଇଁ ଟିକେ କମ୍ ଦେସି। ଏଟାକେ ଢାପି ଦେମା। ଏଟା ଛତି ତରକାରୀ ମୋର୍ ହେଇଯାଇଛେ। ଆଉ ଦେଖୁଛେଁ, ଇଟା କରିଛେଁ ଉଇଲ୍ ଶାଗ୍, ଆଉ ଇଟା ଭାଜି ଶାଗ୍, ଆଉ ଇଟା ଇତାଙ୍କର୍ ଲାଗି କର୍ଲା ଚୁଟଚୁଟା। ଆଉ ବହଲ୍ କଢ଼ ତ କରୁଛେଁ ଇହାଚିନି, ଟିକେ ହେଇଯାଉ, ତାର୍ ପରେ ଯାକି ଇଟା ଅଲଗାମି। ପାଥନ୍ଟା ସନ୍ତୁଲି ହେଇଗଲାନ, ଦେଖୁନ୍, ଢାପି ଦେଲେ ଏନ୍ତିକରି ସନ୍ତୁଲି ହେଇଯାଏସି ଭଲ୍ କରି। ଆଉ ଇତାର୍ ପରେ ଆମେ ବହଲ୍ କଢ଼କେ ଦେଇଦେମା। ଇଟା ଟିକେ ବାକି ଏନ୍ତା ଜଷ୍ଟ କସଲା ଲେଖେନ୍ କରିଦେମି ଟିକେ ଗଲେ। ଆଉ ନା ମାତ୍ରକେ ଖାଲି ବେଲେ ଏଥି ପାଣି ଅଂଶ ନାଇଁ ରହେ, ପୁରା ଲଟପଟା ଶୁଖା ହେଇକି ରହେବା। ଟିକେ ସାମାନ୍ୟ ଖାଲି ପାନି ଝିଣ୍ଟି ଦେମି, କାଏଁ କି ଧୁଇଲା ବେଲେ ଅଲରେଡ଼ି ହେଥି ପାଣି ଏନ୍ତିକରି ଅଛେ। ତ ଇଟା ହେବାର୍ କେ ଦଉଁ। ଆମର୍ ନାତିର୍ ଜନମ୍ ବେଲେ ନିକେଁ, ଆମର୍ ଡୁଡଲୁର୍ ଜନମ୍ ବେଲେ, ସପନ୍ ଦେଇଥିଲେ ବେଲେ ଏନ୍ତିକରି ସେ ଦଣ୍ଡ ନୃତ୍ୟରଟା ବେଲେ ମୋର୍ ଜେଠେନ୍ ସେଟାକେ କରୁଛନ୍, କରବେ ତାମାନେ ବେଲେ କାଲି ଠାନୁ ବୋଧେ ସେଟା ହେବା। ବେଲେ ମାସେ ତ ନିକେଁ ଇମାନଙ୍କୁ ବି ମାନବାର୍ କେ ପଡ଼ବା ବିନା ପିଆଜ ଲେସୁନ୍। ତ ଇମାନେ ପର ପାଗରେ ହାଚିନି ଆଉ ନାଇଁ ଖାନ୍ ମାସେ ତକ୍, 21 ଦିନ୍ ତକ୍। ବେଲେ ହେଥିର୍ ଲାଗି ବୋଇଲି କି ଆଜ୍ ସଂକ୍ରାନ୍ତି ହେଲେ ବି ସାଧା ସାଧା କର୍ମା ପଛେ ବେଟା, ଆସ ଇନକେ ପଲେଇ ଆସ, ଖାଏମା ବୋଇଲି। ନାଇଁ ନାଇଁ ବୋଲିଥିଲେ, ଫେର୍ ମାନଲେ। ତ ଏଇଟା ରନ୍ଧାବଢ଼ା ଚାଲିଛେ, ମୋର୍ ନାତ ପଛେ ଏକା ଆଏସନ୍। ସେମାନେ ଭାଇ ବହେନ୍, ସେମାନେ ସିଆଡ଼େ ଅଛନ୍, ଗିଦ୍ ଗିଦଉଛନ୍। ଆଉ ଇଆଡ଼େ ମୋର୍ ରନ୍ଧାବଢ଼ାରେ ମୁଇଁ ଲାଗିଛେଁ। ଦେଖୁନ୍, ମୋର୍ ବହଲ୍ କଢ଼ ଅଲରେଡ଼ି ପୁରା ରେଡ଼ି ହେଇଗଲାନ। ବେଲେ ଖାଇବାର୍ ଲାଗି ପୁରା ରେଡ଼ି ଆଚିନି। ତ ଖାଇବାର୍ ଟାଇମ୍ ବି ହେଇଗଲାନ, ତ ମୁଇଁ ଯାଏସି ମାନଙ୍କର୍ ଲାଗି ବାଢ଼ି ବୁଢ଼ା ବସ୍ମି। ମୁଇଁ ତ ଏନ୍ତି କରି ବନାସି, ବାକି ଆପଣମାନେ ସମସ୍ତେ କିଏ କେନ୍ତା କରି ବନାସନ୍ ଯେ ନିଶ୍ଚିତ ଭାବରେ ଲେଖିବେ। ଆଉ ଏନ୍ତି କରି ବି ବନେଇ ଦେଖିବେ, ବହୁତ ହିଁ ଟେଷ୍ଟି ଲାଗ୍ସି। ଏଟା ଛତି, ଡାଲି, ଶାଗ। ବହଲ୍ କଢ଼। ହଁ, ବହଲ୍ କଢ଼, ଉଲି ଶାଗ, ଆଉ ଇଆଡ଼େ ତାଙ୍କର୍ କର୍ଲା ଛୋଟ୍ ଛୋଟ୍ଟା। ନାଇଁ କହିଲି, କହୁଛନ୍ ଯେ ଭଲ୍ ଲାଗୁଛେ ପରି ବହଲ୍ କଢ଼। ଭୟଙ୍କର। ବଢ଼ିଆ ଲାଗ୍ସି ନି? ପା ସତୁର। ହେନ୍ତା କେଁ? ମୁନା ଆସ୍ଲେ ଆଉ ଆମେ ସମସ୍ତେ ଖାଇ ସାରଲା ବେଲକେ ଆମର୍ 3 ବାଜି ଯାଇଥିଲାନ। ଆଉ ହଠାତ୍ ଇଟା ଫିର୍ ବାହାରି ପଡ଼ଲୁ ବେଲେ ମୁନା ସାଙ୍ଗେ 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 ଡିସିଜନ୍ ହେଇଗଲା ଯେ ଆଜି ଯିମୁ ଟିକେ, ଚାଲୁନ୍ ଯିମା। ମୁଇଁ ସେନୁ କହେମି ଯେ କେନ୍କେ ଯାଉଛୁଁ, କାହିଁ ଯାଉଛୁଁ, ଆଉ ଯାଇକି ଟିକେ ବୁଲି ବୁଲା କରି ପଲେଇ ଆସ୍ମୁ। ତ ଏନ୍ତି କରି ଚାଲୁନ୍ କଣ୍ଟିନ୍ୟୁ କରୁଁ, ମୋର୍ ଭିଡ଼ିଓରେ ଜୁଡ଼ି କରି ଥାଉନ୍। ଆଉ ଚାଲୁନ୍ ଗୁଟେ ଜାଗାକେ ଯିମା। ଏ ମୁନା ମତେ ଇଟା ଦେଖିଲେ ଲୋଭ୍ ଲାଗ୍ସି। ଗମଲା। ତମର କାକା ବି କେତେ ଥର କରି ସେ ଖୁଲା ଖୁଲା। ଦେଖିବାକୁ ସୁନ୍ଦର ଆସେ ନା? ଆମ ପିଜା କମଲେ ଘରେ ପୁରା ଲାଇଟ୍ ଫାଇଟ୍ ଲଗେଇକି, ହଁ, ଚେୟାର ଫେୟାର ପକେଇକି ଗୋଟେ ଟେବୁଲଟେ ପକେଇ ସାରିଲେଣି। ହଁ। ଆରେ ବାह, ଖାଲି ମତେ ଇନଭାଇଟ୍ କରିବାର ଖାଲି ବାକି ଅଛି। ଏଇଠି ଅଜାକୁ ଗଳିଟା ଦେଖେଇଦବ, ଆମ ଘର ଗଳି। ବାପା, ଖାଇଦେଲେ। ତୁ ତ କହିବୁ ଛାଡ଼। ଭିଡ଼ିଓ ଏଟା ବେଶୀ ରାସ୍ତାଟା ହେଇଯାଏ, ଏଟା ଛୋଟ ହେଇଯିବ ରାସ୍ତା। ବାଦଲ ଘରୁ ଖେଦିଲେ ନାଚିକି ରହିବୁ। ମୁଁ କହିଲି ଏଇଟା କଣ ସଭା ସମିତି ଗୃହ କରିଦେବ କି? ମୁଁ ଜାଣିନଥିଲି। ଗୋଟେ ବଡ଼ ଟେବୁଲଟେ ପକେଇଛ, ହେଟା କହୁଛି କେ? ଆଉ ଗୋଟେ ଜାଗା ସାଙ୍ଗମାନେ ବସିଲା ବେଳକୁ ଗୋଟେ ସସ୍ପେନ୍ କିଣିକି ଆଣିଛନ୍ତି। କାଣା କାଣା କଲୁ ରେ ଭାଇ? ଆସୁ ତ ଆସିଲେ ଯେ, ହଁ, କଥା ହେବା ଯେନ୍ଟା ହେବା ଆଉ। ଯେ କେତେ କେତେ ଦଉଛ? ହଏ ଭାଇ, ସେଠି ଯାଇଥିଲି, ସେଠି 1000, ସେ କଳାରେ। କଲା ଆଜ୍ଞା। ସନ୍ତୁଲା ଖାଇକି ସନ୍ତଲା ପଲେଇ ଆଇଲା କେଁ ହୋ? ହଁ, ସନ୍ତଲା। ଇଆଡ଼େ ସେ ମୀରା ଘର ଇଆଡ଼େ। ଏଇ ରାସ୍ତାରେ ପୁରା। ପୁରା ପାଖରେ। ସନ୍ତଲା ଜୀବନ ପଡ଼ିଗଲାନ ନେ। ଆମେ ଯେନ୍ ଆସୁଥିଲା ବେଲକେ ଯେନ୍ କାମରେ କେନୁ ଏତେ ବଢ଼ିଥିଲା? କେ ମନ୍ଦିରଟେ। ସିଦ୍ଧିବିନାୟକ। ଆମେ ପହଞ୍ଚି ଗଲୁନ ଡିଫେନ୍ସ ଆଉ ବଡ଼ମାଲିକେ ପହଞ୍ଚି ଗଲୁନ। ବେଲେ ଆପଣମାନେ ଜାନି ସାରିଥିବେ ଆମେ କେନ୍ ରାସ୍ତାରେ ଯାଉଛୁ ଏଇଟା। ତ ଆମେ ଯାଉଛୁ ଟିଟଲାଗଡ଼। ଆମର ସେ ନାନୀ ଆଏସନ୍ ସୋମନା ଘରକେ ଯାଉଛୁ, ଏଇଟା ସରପ୍ରାଇଜ ଦେମୁ। ସଡନ ବାହାରଲୁ ଖାଇକରି, ତ ବୁଲି ବୁଲା କି ଟିକେ ଆସମା। ଦେଖିପାରିଲି ଗେଟ୍ଟା, ତ ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରଲି। ଗେଟ୍ କେ ଦେଖାଲେ ନା? ସିକେର କି ସିକେର? ସିକେର। ସିକେର। ସିକେର କସନ୍ ଖେଲିବ? ଖାଇଲା ବେଲେ ଶିକାର। କାଣା ଏଟା? ସିକେର ରେଲୱେ ଷ୍ଟେସନ। ହଁ। ପୁରା କଲରିଂ ବାଲା ତ ବହୁତ ସୁନ୍ଦର। ହଁ, ବଢ଼ିଆ ଦିଶୁଛେ। ରେଲୱେ ଲାଇନ, ଇଏ ଷ୍ଟେସନଟା ଏଟା। ହଁ।